ହ୍ୟାଲୋ ଫ୍ରେଣ୍ଡ, ଆପଣମାନେ କେମିତି ଅଛନ୍ତି? ଆଶା କରୁଛି ଆପଣମାନେ ଭଲ ଥିବେ। ମୁଁ ବି ଭଲ ଅଛି। Good morning. କାଲି ଆମର ଜଣେ ନଷ୍ଟ ହେଇଗଲେ। କାଲି ଆମେ ସବୁ ରୋଷେଇ ରୁଷା କରିଦେଇଥିଲୁ, ମୁଇଁ ସବୁ ରୋଷେଇ କରିଦେଇଛି। ତାପରେ ଖବର ଆସିଲା କି ଯେ ସେ ନଷ୍ଟ ହେଇଗଲେ। ସବୁ ପକେଇଦେଲୁ। କାଲିଠୁ କିଛି ଖାଇନୁ, ଖାଲି ରାତିରେ ନାନ୍ ଆଣିକିରି ଖାଇଥିଲୁ। ଏବେ ବରା ତରକାରୀ ଆଣିକିରି ଖାଇଛୁ, ସେଥିପାଇଁ କିଛି ଲଗା ପିନ୍ଧା ବି କରିନି। ବାଏ। ଆଜି ତ ରୋଷେଇ ହବନି, ତାଙ୍କ ଆଡ଼େ ରୋଷେଇ କଲେ ଆମେ ଖାଇବୁ, ଦେଖେଇବି। ଭାତକୁ ଡାଲି ଆଣିଛି, ଏଇଟା ତରକାରୀ ଆଣିଛି, ପାଣି। ଏବେ ଖାଉଛି ତଳେ ବସିକିରି। ସରିଲାଣି ମୋର। ଏଠି କୋବି ତରକାରୀ ବସିଛି। ଏଇଟା ଗୋଟେ ମିକ୍ସ ଭେଜ୍ ହେଇଛି। ଏଇଟା ଡାଲି। ତ ଆଳୁ ଭଜା। ମୋର ରୋଷେଇ ସରିଗଲା। ଏଇ ଦେଖନ୍ତୁ, ତରକାରୀ କରିଛି, ଆଉ ବେଶୀ କିଛି କରିନି ଆଜି, ଗୋଟେ ଆଇଟମ୍ କରିଛି।